ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲରେ ଥିବେ ଆଉ ଆମେ ବି ଭଲରେ ଅଛୁଁ। ଆଉ ଇଟା ହଉଛେ ଆମ୍ ଆଚାର୍ ବନଉଛନ୍। କାଲିକା ଆମ୍ ଅନେଇଥିଲେ ଆଉ ଲୋକଟେ ଆନିଦେଇଥିଲେ, ସେ କଞ୍ଚା ଆମ୍ ଟିକେ ପାଚଲା ପାଚଲା ବାଗିର୍ ଥିଲା ସେଟା। ଆଉ ଚାଁଚି କରି ଇଟା କାଟ୍ଲେ ଆଉ ଆମ୍ ଆଚାର୍ ବନଉଛନ୍ ମୋର୍ ଶାଶ୍। ଆଉ ଇଟା ଜିରା, ସୁର୍ଷୋ ଆଉ ମିର୍ଚା କରି ପିସେଇ ଦଉଛନ୍, ସେଥି ପାଗବେ ଚିନି ଦେଇକରି ସେଟା ପାଗବେ। ଆଉ ଟିକେ ଖରା କଲେ, ଖରା ଥି ଦେଲେ ଭଲ୍ ହେବା। ଆଉ ହେନ୍ତା ଗ୍ୟାସ୍ ଥି କରି କରି କଲେ ବି ଭଲ୍ ନାଇଁ ଲାଗେ। ଖରା ଥି ହେଟା ରଖ୍ଲେ ଯାଇକରି ଖରା କର୍ବା ବେଲେ ଇହାଦେ ପାଗି କରି ରଖିଦେଇଥିମୁ। ଆଉ ଖରା କଲେ ଖରା ଥି ଦେମୁ। ଆଉ ନାସ୍ତାରେ ଆଜିକା ହେଇଥିଲା ସିଙ୍ଗ୍ଡ଼ା, ବିରି ବରା ଘିନି ଆନି ଦେଇଥିଲେ। ନାସ୍ତା ନୁସ୍ତି ନା ବନାବାର୍। ଆଉ ଏଇଟା ଭାତ୍ ଦାଏଲ୍, ଆଜିକା ସକାଲର୍ ଟାଇମ୍ ଥି ହେଇଥିଲା ଭାତ୍ ଦାଏଲ୍, ଛତି ତୁନ୍ ଆଉ କର୍ଲା ଭଜା। ତାର୍ ପରେ ସେଟା ଯେନ୍ କାଲିକା ଯେନ୍ ଭିଡିଓ ପରଦିନ ଦେଇଥିଲି, ସେଟା ସେ ରୁଗ୍ଡ଼ା ଯେନ୍ ହେଟା ଆନିଛନ୍ ସନ୍ଧ୍ୟା ବେଲେ। ଆଉ ଦେଖ ଭିଡିଓଟା କେନ୍ତା ଲାଗ୍ବା, ଭଲ୍ ଲାଗ୍ବା ବେଲେ ଲାଇକ୍ଟେ କରବ, ସେୟାର କରବ ଆଣ୍ଡ ସବସ୍କ୍ରାଇବ୍ କରବ ଆଉ କମେଣ୍ଟରେ ଜରୁର୍ ବତାବ। ଆଉ ଏଟା ଛତି ତୁନ୍ ଆଲୁ ଦେଇକରି ରାନ୍ଧି ଦେଇଛନ୍। ଆଉ ନା କାଣା, ଭିଡିଓ ମାନେ ଦେଖ ମୋର୍, ଆଉ ପ୍ଲିଜ୍ ମୋର୍ ଭିଡିଓ ମାନେ ସବସ୍କ୍ରାଇବ୍ ଟିକେ କରିଦିଅ। ଆଉ ଏଟା ସକାଲର୍ଟା ଥିଲା, ଏଟା କର୍ଲା ଭଜା, ସେ ଠୁସ୍ କର୍ଲା ଆନିଥିଲେ। ତାର୍ ପରେ ମୁଇଁ କିନି ଛତି ତୁନ୍ ନାଇଁ ଖାଇ, ତୁନ୍ଟା ଭଲ୍ ନାଇଁ ଲାଗ୍ବାର୍, ମତେ ଭଲ୍ ନାଇଁ ଲାଗ୍ଲା, ମୁଇଁ ନାଇଁ ଖାଇ। ମୁଇଁ ଏଟା ଭାତ୍ ଦାଏଲ୍ ଆନିଛେଁ, କର୍ଲା ଭଜା ଆଉ ଆଲୁ ଗୁଟେ ଆନିଛେଁ, ସିଝାଲା ଆଲୁ, ଲେସୁନ୍ ମିର୍ଚା ଚିଟ୍କି ମୁଇଁ, ଲେସୁନ୍ ମିର୍ଚା ମୁଇଁ ଚିଟ୍କିମି ଆଉ ଖାଏମି ଭାତ୍। ଆଉ ଖାଇଦେଲି ଆଉ ବିଲକୁଲ୍ ବି କାମ୍ କର୍ବାର୍ ଲାଗି ନାଇଁ ମନ୍ ଲାଗ୍ଲା। ମଜା ଧୁଆ କର୍ବାର୍ ଲାଗି ପକେଇଦେନି ଆଉ ଶୁଇ ପଡ଼୍ନୁ। ତାର୍ ପରେ ସନ୍ଧ୍ୟାକେ 5 ବଜେ ଉଠଲି। ଆଉ ହେଟା ଭାତ୍ ଯୁଡ଼େ ବସା କହେଲେ ଭାତ୍, ରୁଗ୍ଡ଼ା ତୁନ୍ ହେଲେ ନା ଭାତ୍ ଖାଏସନ୍, ରାଏତ୍କେ ବି ଭାତ୍ ଖାଇଦେସନ୍, ନାଇଁ ହେଲେ କେଭେ କେଭେ ଭାତ୍ ନାଇଁ ଖାନ୍ ମୋର୍ ଶାଶ୍ ବି। ଆଉ ଏଟା ରୁଗ୍ଡ଼ା ଆନିଥିଲେ, ଆଉ ହେଟା କଲା କଲାଟା କିନି ସେଟା କହେସନ୍, ସମର୍ କହେସନ୍, ସମର୍ ରୁଗ୍ଡ଼ା ବେଲେ ହେଟା ଟିକେ ଟିକେ ଚାଁଛି ଦେଇକରି କାଟିଦେଲେ ବହୁତ୍ ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ଆଉ ଏଟା ମସଲା ମୁଇଁ ପିସାଲି, ପିଆଜ୍ କାଟିକରି, ପିଆଜ୍ ଭାଜୁଛେଁ ଏଟା, ଆଉ ମସଲା ମୁଇଁ ମସଲାରେ ପିସେଇଛେଁ, ଡାଲଚିନି, ବଡ଼୍ ଇଲାଇଚି, ଲବଙ୍ଗ୍, ଗୁଡ଼ମରିଚି ସବୁ ଦେଇଛେଁ। ଆଉ ମସଲାରେ ପିସେଇଛେଁ। ଆଉ ଗୁଣ୍ଡ ମସଲା ମୁସଲି ଏଥି ନାଇଁ ଦେବେ, ଭଲ୍ ନାଇଁ ଲାଗେ। ଗୁଣ୍ଡ ମସଲା ଦେଲେ ଗନ୍ଧବା, ସେଟା ତୁନ୍ଟା ତାର୍ ଟେଷ୍ଟ ନାଇଁ ଆସେ, ପୁରା ଶିକାର୍ ତୁନ୍ ବାଗିର୍। ଏଟା ରାନ୍ଧସନ୍ ରୁଗ୍ଡ଼ାକେ। ଆଉ ଏଟା ମୁଇଁ ଭାତ୍ ବସେଇଛେଁ, ଆଉ ମୋର୍ ଲାଗି ଏଟା ରୁଟି ଦୁଇ ପଟ୍ କର୍ମି, ଖାଏମି। ମୁଇଁ ଭାତ୍ ନାଇଁ ଖାଏ, ହଜମ୍ ନାଇଁ ହେଇପାରେ, ଭାତ୍ ଖାଇଦେଲେ ବାନ୍ତି ହେଇଯାଏସି। ସେଥିର୍ ଲାଗି କିନି ମୁଇଁ ଭାତ୍ ନାଇଁ ଖାଏଁ, ବେଲେ ମୋର୍ ଲାଗି ରୁଟି ଦୁଇ ପଟ୍ ଶୁଖାଟା କରି କରି ଖାଏମି। ଆଉ ଖାଉଥିଲି, ଆଉ ଦୁଇ ଗୁଣା ଭାତ୍ ଦେଲେ, ଛାଡ଼ିଦେଲେ, ବେଲେ ଖାଇଦେଲି। ଖାଇଦେଲି, ସେଟା ବି ଖାଇଦେଲି, ଭାତ୍ ଦୁଇ ଗୁଣା ବି, ରୁଟି ଦୁଇ ପଟ୍ ଖାଏନି। ତାର୍ ପରେ ଏଟା ମସଲା ମୁଇଁ ଭାଜୁଛେଁ, ହେଇଗଲା ପିଆଜ୍ ବେଲେ ମସଲା ଅଧା ଦେଲି, ଥାଲିଏ ମସଲା ଦେଲି, ଆଉ ଗୁଟେ ଥାଲିଆ ମସଲା କାଲିର ଲାଗି ବି ରଖିଦେଇଛେଁ ଫ୍ରିଜରେ। ଆଉ ଏଟା ମସଲାକେ ଭାଜି ଦଉଛେଁ। ଆଉ ହେଟା ଯେନ୍ ଗ୍ରାଇଣ୍ଡରରେ ମସଲା ଅଛେ, ସେଟା ଅଧା ରଖିଦେମି ଫ୍ରିଜ୍ ଥି କାଲିର ଲାଗି। ଆଉ ଏଟା ମସଲା ଭାଜିଛେଁ, ଖାଲି ହଲ୍ଦି ଟିକେ ଆଉ କଲର୍ ଗୁଣ୍ଡ ଟିକେ ହେତ୍କି ନ ଦେଇଛେଁ। ଆଉ ଏତ୍କା ମସଲା ଗୁଣ୍ଡ ଗୁଣା କିଛି ବି ନାଇଁ ଦେଇ। ଆଉ ଏଟା ରୁଗ୍ଡ଼ା କହେସନ୍, ଆଉ ଅଧା ଲୋକ୍ ପୁଟୁ ଛତି ବି କହେସନ୍। ଆଉ ଜାନିଥିବେ ଆପଣମାନେ, ସମ୍ବଲପୁର ଡିଷ୍ଟ୍ରିକ୍ଟର ତ ଫେମସ୍ ଏଇଟା। ସମ୍ବଲପୁରରେ ଜହଁଟେ ମିଲ୍ସି, ଝାରସୁଗୁଡ଼ା, ସମ୍ବଲପୁର। ଆଉ ଆଜିକା 6 ବଜୁ ସକାଲୁ ଯାଇଥିଲେ ଆଉ ଆନିଛନ୍ ରୁଗ୍ଡ଼ା। ଘିନି ଆନିଛନ୍, ମିଲୁଥିଲା କେତେ 150 କି କେତେ ଲେଖା କେଜି ବୋଲୁଥିଲେ। ଆଉ ଏଟା ଲଗେଇ କରି ତାର୍ ପରେ ଢାପିଦେଲି। ରୁଟି ଦୁଇ ପଟ୍ ମୋର୍ ଲାଗି କରିଛେଁ, ଆଉ ଭାତ୍ ହେଇଛେ, ଆଉ ଦାଏଲ୍ ଦୁଲା କିଛି ନା କରି, ସକାଲର୍ଟା ଥିଲା ହେଲେ ନା ନାଇଁ ଖାଇ। ଆଉ ଏଟା ମୁଇଁ ଖାଉଛେଁ ରୁଟି, ପିଆଜ୍ ଗୁଟେ ଆଉ ତୁନ୍। ଦେଖ କେନ୍ତା ଲାଗ୍ବା, ଭଲ୍ ଲାଗ୍ବା ବେଲେ ଫେର୍ ଥରେ କହୁଛେଁ, ଲାଇକ୍ଟେ କରବ, ସେୟାର କରବ ଆଣ୍ଡ ସବସ୍କ୍ରାଇବ୍ କରବ, ଆଉ କମେଣ୍ଟରେ ଜରୁର୍ ଜରୁର୍ ବତାବ। ତାର୍ ପରେ ମଜା ଧୁଆ, ଖାନା ପିନା କରି ସାରିଲାକେ ମଜା ଧୁଆ ସବୁ ସାରିଦେଲି। ଆଉ ଗ୍ୟାସ୍ ଗୁସା ସବୁ ଧୁଇ କରି ରଖିଦେଲି। ସଖାଲୁ କରି ନାଇଁ ପାରବାର୍, ଉଠି ନାଇଁ ପାରବାର୍ ସଖାଲୁ, ସେଥିର୍ ଲାଗି ଇହାଦେ ଏତ୍କି ବେଲେ ମାଜି ଦଉଛେଁ ଖୁରିଗିନା, 2-3 ଦିନ୍ ହେଲାନ। ଆଉ ସଖାଲ୍ ପାଏଲେ ଖୁରିଗିନା ଗଦେଇ ଦେଇଥିଲେ ବିଲକୁଲ୍ ବି ନାଇଁ ଭଲ୍ ଲାଗବାର୍, ସେଥିର୍ ଲାଗି। ଆଉ ଏଟା ଗ୍ୟାସ୍ ଗୁସା ବୁତରେଇ ଦେଇଛେଁ, ମାଜି ଧୁଇ କରି ରଖିଦେମି। ଆଉ ଖୁରିଗିନା ମାଜି କରି ପହେଲା ରଖିଦେମି, ତାର୍ ପରେ ଗ୍ୟାସ୍ ଗୁସା ଧୁଇମି। ଆଉ ଖୁରିଗିନା ମାଜି କରି ରଖି ସାରଲି ଏଟା, ଆଉ ଗ୍ୟାସ୍ ଗୁସା ଧୁଇ ଧୁଆ କରି ପୁରା କ୍ଲିନ୍ କରିଦେଇଛେଁ ସବୁ ସାରି କରି। ଦେଖ କେନ୍ତା ଲାଗ୍ବା। ଭଲ୍ ଲାଗ୍ବା ବେଲେ ଲାଇକ୍ଟେ, କମେଣ୍ଟରେ ଜରୁର୍ ବତାବ, ସବସ୍କ୍ରାଇବ୍ କରବ।